ହ୍ୟାଲୋ ପିଲାମାନେ, ଆଜି ଆମେ ଆଜି ବି ଉର୍ଦ୍ଧ୍ୱ ତୀର୍ଯ୍ୟକ ବିଷୟରେ ହିଁ ପଢ଼ମା। କାରଣ କାଲିକି ଆମେ କାଁ କରିଥିଲା? ଦ୍ୱି ଅଙ୍କ ବିଶିଷ୍ଟ ସଂଖ୍ୟାର ଗୁଣଫଳ ବାହାର କରିଥିଲା। କେନ୍ ପ୍ରଣାଳୀରେ? ବୈଦିକ ପ୍ରଣାଳୀରେ ୟୁଜ୍ କରିକିନା, ଯେନ୍ଟା ଉର୍ଦ୍ଧ୍ୱ ତୀର୍ଯ୍ୟକ ପ୍ରଣାଳୀ କୁହାଯାଏସି। ତ ଏବେ ବି ଆମେ କାଣା କର୍ମା? ଉର୍ଦ୍ଧ୍ୱ ତୀର୍ଯ୍ୟକ ପ୍ରଣାଳୀରେ ତିନି ଅଙ୍କ ବିଶିଷ୍ଟ ସଂଖ୍ୟାର ଗୁଣଫଳ ବାହାର କରବାର୍ ଲାଗି ଚେଷ୍ଟା କର୍ମା, ଯେନ୍ଟା କି ଆମକୁ ଦରକାର ଏ ବି। ତିନି ଅଙ୍କ ତ ମ୍ୟାକ୍ସିମମ୍ ଲାଗି ବି ଯାଏସି ନା, କେନ୍ସି ଯଦି ବାହାରକେ ଯାଇଥିବେ କିଛି କିଣା ବିକା କରବାର୍ ଲାଗି। ତ ସେଟା କେନ୍ତି କର୍ମା ଆମେ ଦେଖୁନ୍। ଫାର୍ଷ୍ଟ ତିନି ଅଙ୍କ ବିଶିଷ୍ଟ ସଂଖ୍ୟାର ପାଞ୍ଚଟା ଷ୍ଟେପ୍ ଅଛେ। ତ ଆପଣମାନେ କାଣା କରବେ? ଚିତ୍ର ମାଧ୍ୟମରେ ପହଲା ସୋର୍ କରିଦଉନ୍। କେନ୍ତି? ଯଦି ମନେକର ଏଇଟା ତିନିଟା ଅଙ୍କ ଏ, ଇ ତିନିଟା ଅଙ୍କରେ ଆପଣ ଫାର୍ଷ୍ଟ ଷ୍ଟେପ୍ କାଣା ହଉଛେ? ଫାର୍ଷ୍ଟ ଷ୍ଟେପ୍ କାଣା କରବେ? ଫାର୍ଷ୍ଟ ଷ୍ଟେପ୍‌କେ ଏକ ଅଙ୍କ ସାଙ୍ଗେ ଏକ ଅଙ୍କ ଗୁଣନ କରବେ। ତାପରେ ଆପଣ 2 ନମ୍ବର ଷ୍ଟେପ୍ କାଣା ହଉଛେ? 2 ନମ୍ବର ଷ୍ଟେପ୍‌ରେ ବି ହେଇ ତିନିଟା ଅଙ୍କ ହିଁ ଥିବା। ତ କାଣା କରବେ? ଏମିତି ଉର୍ଦ୍ଧ୍ୱ ତୀର୍ଯ୍ୟକ ହିସାବେ କରବେ। ଇନୁ ଯେନ୍ ସଂଖ୍ୟା ଥିବା, ଇତାର ସାଙ୍ଗେ ଗୁଣନ କରବେ, ଇନୁ ଯେନ୍ ସଂଖ୍ୟା ଥିବା, ଇତାର ସାଙ୍ଗେ କରବେ। ହେଲା? 3 ନମ୍ବର ଷ୍ଟେପ୍‌ରେ କାଣା କରବେ? କି ଇତାର ସାଙ୍ଗେ ପୁରା ଇ କନରଟାକେ, ଇତାର ସାଙ୍ଗେ ଇ କନରଟାକେ, ଆର୍ ଇତାର ସାଙ୍ଗେ ଇ କନରଟାକେ ଗୁଣନ କରବେ। ତାପରେ ନେକ୍ସଟ ଷ୍ଟେପ୍ କାଣା ହେଇବା ଦେଖ, ଏନ୍ତା ହିଁ ହେବା, କିନ୍ତୁ ଇ ଜିନିଷଟା ଇଆଡ଼େ ପଲେଇ ଆଇବା, ଇ ଜିନିଷଟା ଇଆଡ଼େ ପଲେଇ ଆଇବା। ହେତ୍କି ସୋର୍ କରିପାରବେ ତ ଚିତ୍ର ଦେଖିକିନା? ଯେନ୍ତା କି ଦେଖୁନ୍, 4 ନମ୍ବର ଷ୍ଟେପ୍‌ରେ କାଣା ହେବା? ତ ଇନୁ କେନ୍ତା କରିଥିଲା? ଇନୁ ହେଇଥିଲା। ଏବେ କାଁ କର୍ମା ଆମେ? ଇ ସଂଖ୍ୟାକେ ଇ ସଂଖ୍ୟା ସାଙ୍ଗେ ଗୁଣନ କରିକିନା ଯୋଗ କର୍ମା। ଯୋଗଟା ନା ଭୁଲବେ, ଇନୁ ଯୋଗ କର୍ମା। ତାମାନେ ଦୁଇଟା ସଂଖ୍ୟାକେ ଗୁଣନ କରିକିନା ଆଉ ଯେନ୍ ଗୁଣନ କର୍ମା, ତାକେ ଯୋଗ କର୍ମା। ତ ଏଟା 4 ନମ୍ବର ଷ୍ଟେପ୍ ହେଲା। 5 ନମ୍ବର ଷ୍ଟେପ୍ କାଣା ହେ କି ଇନୁ ବି କାଣା କହିଥିଲି ମୁଇଁ? ଏଟା ଏନ୍ତା ହେଇଥିଲା, ଇଥିରେ ଅଲଟା ହେବା, ୟାନି କି ଏଟା ଏନ୍ତା ହେଇଥିଲା ବେଲେ ଇ ଦୁଇ ସଂଖ୍ୟା ଗୁଣନ ହେବେ, ତ ଇ ଦୁଇ ସଂଖ୍ୟାକେ ଗୁଣନ କର୍ମା, ଇନୁ ଯେନ୍ ଦୁଇ ସଂଖ୍ୟା ଥିବା। ତ ପ୍ୟାଟର୍ନଟା ବୁଝି ପାରଲେ? କିଛି ନା, ବେସିକ୍ ଅଛେ। ଫାର୍ଷ୍ଟ ତ ଆମର ଜାନିଛ, ଏକକ ଅଙ୍କ ସାଙ୍ଗେ ଏକକ ଗୁଣନ ହେବା, ତାପରେ ଏନ୍ତି ଏନ୍ତି ଗୁଣନ ହେବା, ତାପରେ ଏନ୍ତି ଏନ୍ତି ଏନ୍ତି। ଦେଖ, ପୁରା ଏକ ଗୁଟେ ପ୍ୟାଟର୍ନରେ ଅଛେ। ହେଲା? ଇତାର ପରେ କାଣା ହେଇବା? ଇଟା ଉଭି ଯିବା, ଆଉ ଇ ଦୁଇ ସଂଖ୍ୟା ଭିତରେ ଗୁଣନ ହେବା। ଆର୍ ଦୁଇ ଅଙ୍କ ବିଶିଷ୍ଟ ସଂଖ୍ୟା ହେଲେ କେନ୍ତା ହେସି? ଏନ୍ତି ଏନ୍ତି ଗୁଣନ ହେବା। ୟାନି କି ଇଟା ଇଆଡ଼େ ହେଇଥିଲା, ଇଟା ଇଆଡ଼େ ହେଲା। ତାପରେ ଇଟା କାଣା ହେବା? ଇଟା ଫାର୍ଷ୍ଟ ହେଇଥିଲା, ଇଟା ଲାଷ୍ଟ ହେବା। ତ ଇ ପ୍ୟାଟର୍ନଟା ଆପଣ ସ୍କ୍ରିନଶଟ ମାରିକିନା ୟା ଫିର୍ ଟିକେ ପ୍ରାକ୍ଟିସ କରିଦେଲେ କାଣା ହେବା, ଏଟା ଆରାମସେ ମନେ ରହିଯିବା। ଏବେ ଆମେ କେତେ ଗୁଟେ ନମ୍ବର ନେଇକିନା ଇ ଜିନିଷକେ ପ୍ରାକ୍ଟିସ କରି ଦେଖମା। ତ ଆମେ ଗୁଟେ ନମ୍ବର ନଉ, 201354। ତ ଏଟା କେନ୍ ପ୍ରଣାଳୀରେ ଗଣନା କରୁଛେଁ? ଊର୍ଦ୍ଧ୍ୱ ତୀର୍ଯ୍ୟକ ପ୍ରଣାଳୀ। ତ ଏବେ ଆମେ କାଣା କରିଦେଲା? ଷ୍ଟେପ୍ ମାନେ ସୋର୍ କଲୁ। ଫାର୍ଷ୍ଟ ଷ୍ଟେପ୍‌ରେ କାଣା କରୁଥିଲା? ଏକ ସାଙ୍ଗେ ଏକକ ଅଙ୍କ ଏକକ ଏନ୍ତି ଗୁଣନ ହଉଥିଲା, ସୋର୍ କଲେ। ତ 4 ଗୁଣନ 1, ତ କେତେ ହେବା? 4 ହେବା, ଲେଖଲା। 2 ନମ୍ବର ଷ୍ଟେପ୍‌ରେ କାଣା କରୁଥିଲା? ଏନ୍ତି ଆଉ ଏନ୍ତି ଗୁଣନ କରା ହଉଥିଲା। ତ 4କେ 0 ସାଙ୍ଗେ ଗୁଣନ ହେବା, 4 ଶୂନ କେତେ ହେବା? 0 ଯୋଗ 5 ଏକେ 5, ତ ତ 5 ଆଉ 0 ମିଶଲେ କେତେ? 5। ଏକକ ଅଙ୍କ ସଂଖ୍ୟା ବାହାରଲେ ଯେ ଆରାମସେ ଲେଖିଦେବେ, କିଛି ଅସୁବିଧା ନାଇଁ। ଏବେ ଇନୁ ଦେଖୁନ୍, 4 ଦୁଣା 8, 4 ଦୁଣା ଯୋଗ 3 ଏକେ ଇନ୍ତି, ଇନ୍ତି ଆଉ ଇନ୍ତି ଗୁଣନ ହେବା। 4 ଦୁଣା ଆଉ 3 ଏକେ, 3 ଗୁଣନ 1, ଆଉ 5 ଗୁଣନ 0 ବି ହେବା, 5 ଗୁଣନ 0। ତ ଏଟା କେତେ ହେବା? 4 ଦୁଣା 8, 3 ଏକେ 3, 5 ଶୂନ୍ୟ 0। 8 3 କେତେ ହେଲା? 11 ହେଲା। କିନ୍ତୁ ଏବେ ଦେଖ, ଦୁଇ ଅଙ୍କ ବିଶିଷ୍ଟ ସଂଖ୍ୟା ବାହାରଲା, ତ ଆମେ କାଣା କର୍ମା? ଦଶକ ଅଙ୍କକେ ତଲେ ଲେଖ୍ମା ଆଉ ଏକକ ଅଙ୍କକେ ଉପରେ ଏନ୍ତି କରି ଲେଖିଦେମା। କାଁ କରି ଏନ୍ତି ଲେଖ୍ଲି ଯେ ମୁଇଁ ତାପରେ ବତାମି। ତାପରେ 4 ନମ୍ବର ଷ୍ଟେପ୍ ଆମର କାଣା ରହୁଛେ କି 5 ସାଙ୍ଗେ 2କେ ଏନ୍ତି ଗୁଣନ କରିଦେଲା ନା, ଏନ୍ତି ଆଉ ଏନ୍ତି କରିଦେଲା। ତ 5 ଗୁଣନ 2, 5 ଗୁଣନ 2 ଯୋଗ 3 ଗୁଣନ 0, 3 ଗୁଣନ 0। ତ କେତେ ହେବା ଏଟା? 5 ଦୁଣା 10, 3 ଶୂନ୍ୟ 0। ତ କେତେ ବାହାରଲା? 10 ବାହାରଲା। କିନ୍ତୁ 10କେ କେନ୍ତି ଲେଖ୍ମା? ଦଶକ ଘର ଅଙ୍କକେ ତଲେ ଆଉ ଏକକ ଘର ଅଙ୍କକେ ଉପରେ ଲେଖ୍ମା। ଆଉ ଗୁଟେ ଷ୍ଟେପ୍ ଆମର ରହେଲା, କେତେ ନମ୍ବର? 5 ନମ୍ବର ଷ୍ଟେପ୍। 5 ନମ୍ବର ଷ୍ଟେପ୍‌ରେ କାଣା କରୁଥିଲା କି ଦେଖ, ସବୁ ସରିଗଲା ନା, ତ ଫାର୍ଷ୍ଟ ଇ ଦୁଇଟାକୁ ଗୁଣନ କରୁଥିଲା, ଆଉ ଲାଷ୍ଟ କେନ୍ ଦୁଇଟାକେ କର୍ମା? ଲାଷ୍ଟ ଦୁଇଟାକେ ଗୁଣନ କରିଦେମା। ଏଟା ପ୍ରାକ୍ଟିସ କଲେ ଷ୍ଟେପ୍ ସରିଯିବା। ତ 3 ଗୁଣନ 2, ତ 3 ଗୁଣ କେତେ ହେଇଯିବା? 6 ହେଇଯିବା। ଏକକ ଅଙ୍କ ଆଏ ତ ଯେନ୍ତା କି ହେନ୍ତା ଲେଖିଦେମା। ଏବେ ଆମର କାମ କାଣା ହେ କି ଯେନ୍ ଆନ୍ସର ବାହାରଲା, ଏଟା, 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 ଏଟା ଆଉ ଏଟା ଯେନ୍ତି ଅଛେ ହେନ୍ତି ଆମକୁ କାଣା ଡାହାଣରୁ ବାମକୁ ଲେଖବାର୍‌କେ ପଡ଼ବା। ତ 4, 5, 11, 10 ଆଉ 6। ଦେଖ, ଗୁଟେ ଅଙ୍କ ବିଶିଷ୍ଟ ସଂଖ୍ୟା ହେଲେ ସବୁବେଲେ ଉପରେ ଲେଖିତେ ଯିବ। ଦେଖ, ଯେନ୍ତା 5 ବାହାରିଥିଲା ତ 5 ଲେଖିଲି, 4 ବାହାରିଥିଲା ତ ଖାଲି 4 ଲେଖିଲି, କିନ୍ତୁ 11 ବାହାରିଥିଲେ ତଲେ ଗୁଟେ ଉପରେ ଗୁଟେ ଲେଖ୍ମି, 10 ବାହାରିଲେ ତଲେ ଗୁଟେ ଉପରେ ଲେଖ୍ମି, କିନ୍ତୁ ଫେର୍ 6 ବାହାରିଲେ ଉପର ଲାଇନ୍‌ରେ ଲେଖ୍ମି, ଉପରେ, ଉପରେ। ତ ଏବେ କାଁ କରବାର ଅଛେ ଆମକୁ? ଇ ଦୁଇଟାକେ ଯୋଗ କରବାର ଅଛେ। ଇନୁ ଯୋଗ କେନ୍ତି କର୍ମା? ନା କାଣା ହେ ଉର୍ଦ୍ଧ୍ୱ ତିର୍ଯ୍ୟକ ପ୍ରଣାଳୀ ହେ। ତ ଇନୁ ବି ଟେଢ଼ା ହିଁ ଯୋଗ କର୍ମା। ଯେନ୍ତା 4 ସାଙ୍ଗେ ଇଆଡ଼େ ଯେ ଥିତା କରିଥିତା, 5 ସାଙ୍ଗେ ଇଆଡ଼େ ଯେ ଥିତା କରିଥିତା, 1 ସାଙ୍ଗେ ଇଆଡ଼େ ଯେ ଥିତା କରିଥିତା, 0 ସାଙ୍ଗେ ଇଟା ଅଛେ ଆଉ 6 ସାଙ୍ଗେ ଇଟା ଅଛେ। ବୁଝିପାରଲ? ତେଢ଼ା ବାଲା, ତେଢ଼ା। ହେଥିର୍ ମୁଇଁ ତୁମକୁ ଏନ୍ତି ଲେଖ କହିଥିଲି। ଏବେ ମତେ କହ, 4 ସାଙ୍ଗେ କିଏ ଯୋଗ ହେବା? ଇନୁ ତ କେହି ନାଇଁ ନା, ତ କେତେ ଲେଖ୍ମା? 4, ଖାଲି 4 ହେଇଯିବା। 5 ଇନୁ କେତେ ଅଛେ? ନାଇନ, ତ ଇନୁ ଖାଲି 5 ଲେଖିଦେମା। 1 ତଲେ କିଏ ଅଛେ ବେ? ନାଇନ, ତ ଇନୁ 1 ଲେଖିଦେମା। 0 ଆଉ 1 ଯୋଗ କଲେ କେତେ ହେବା? 1 ହେବା। ଆଉ 6 ଆଉ 1 ଯୋଗ କଲେ କେତେ ହେବା? 7 ହେବା। ତ ଆମେ ଏନ୍ତି କରି ବାହାର କରି ପାରମା। ତ ଠିକ୍ ଅଛେ, ଯଦି ଆପଣଙ୍କୁ ଏଇ କନସେପ୍ଟଟା ଠିକ୍ ଲାଗଲା ଆଉ ଏନ୍ତା ନୂଆ ନୂଆ କନସେପ୍ଟ ବୀଜଗଣିତର କି ଗଣିତର ଶିଖବାର୍ ଲାଗି ଚାହୁଁଛନ୍ କି ସାଇନ୍ସର, ତ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିପାରନ୍ ଆଉ ଲାଇକ୍ ବି କରିଦେବେ ଭିଡ଼ିଓକେ, ସେୟାର ବି କରିଦେବେ ସାଙ୍ଗମାନଙ୍କର ସାଙ୍ଗେ। ଆଉ ଯଦି ଆପଣଙ୍କ ଦୁଇ ଅଙ୍କ ବିଶିଷ୍ଟ ସଂଖ୍ୟାର ଗୁଣଫଲ ଯେଟା ଭିଡ଼ିଓ ଯଦି ନା ଦେଖି ବେଲେ କମେଣ୍ଟ ସେକ୍ସନରେ ଲିଙ୍କ ଅଛେ, ଆପଣ ସେନକେ ଯାଇକରି ଦେଖିପାରବେ। ତ thank you.